ନମସ୍କାର, ଆମର କୁକିଂ ଚ୍ୟାନେଲ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଳୁ ସଜନା ଛୁଇଁର ମସଲା ଦିଆ ଭଜା। ତ ଆପଣମାନେ ବି ମୋର୍ ପ୍ରୋସେସରେ ଥରେ ମସଲା ଦିଆ ଆଳୁ ସଜନା ଛୁଇଁର ଭଜା ଏଇ ପ୍ରୋସେସରେ ରାନ୍ଧିକେ ଆପଣମାନେ ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରିପାରବେ। ତ ଏନ୍ତା ସୁଆଦିଆ ମସଲା ଦିଆ ସଜନା ଛୁଇଁ ଆଳୁ ଭଜା ଆପଣମାନେ ବନାବାର୍‌କେ ଯଦି ଚାହୁଁଛନ୍, ତାହେଲେ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ସବୁଠୁ ସୁଆଦିଆ ଆଳୁ ସଜନା ଛୁଇଁର ମସଲା ଦିଆ ଭଜାର ରେସିପି ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ମସଲାଟା ରେଡି କରିଦମା। ମସଲା ବନାବାର୍ ଲାଗି ଇନେ ମସଲା ଜାର୍ ମୁଇଁ ନେଇଯାଇଛେଁ। ତ ମସଲା ଜାର୍‌ରେ ଆମେ ଦେଇଦମା ଅଦା, ରସୁଣ ଆଉ କଞ୍ଚା ଲଙ୍କା। ଅଦା, ରସୁଣ, କଞ୍ଚା ଲଙ୍କା ଆଡ୍ କରି ଦେଇ ସାରଲା ପରେ ଇନେ 1 ଚାମଚ ଦେଇ ଦଉଛେଁ ସୋରିଷ ଆଉ 1 ଚାମଚ ଦେଇ ଦଉଛେଁ ଇନେ ଜିରା। ସୋରିଷ ଆଉ ଜିରା ଦେଇ ସାରଲା ପରେ ଏବେ ଆମେ ମସଲାକେ ଭଲସେ ବାଟି ହେବାର୍ ଲାଗି ପାଏନ୍ ଟିକେ ଦେଇଦମା। ପାଏନ୍ ଦେଇ ସାରଲା ପରେ ମସଲା ଜାର୍‌ର କଭର ଦେଇକି ଆମେ ଚିକଣ କରିକି ବାଟିକି ନେଇକି ଆସ୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ମସଲାଟା ନା ମୁଇଁ ବହୁତ ଭଲସେ ବାଟିକି ନେଇକି ଆସିଛେଁ। ତ ମସଲାଟା ପୁରା ବଟାବଟି ହେଇକି ରେଡି ହେଇଯାଇଛେ। ଏବେ ଆମେ ମସଲା ଜାର୍‌କେ ସାଇଡ୍ କରିକି ରଖିଦମା। ତ ଇ ସାଇଡ୍‌ରେ ମୁଇଁ ଆଉ ଗୁଟେ ପ୍ଲେଟ୍ ନେଇଯାଇଛେଁ, ଆଉ ପ୍ଲେଟ୍‌ରେ ମୁଇଁ ଛୁଇଁ ସବୁ କାଟିକି ନେଇକି ଆସିଛେଁ। ଦେଖିପାରୁଥିବେ ଆପଣମାନେ, ସବୁ ସଜନା ଛୁଇଁକେ ଭଲସେ ମୁଇଁ କାଟିକି ଧୁଇକି ନେଇକି ଆସିଛେଁ। ଆଉ ଇ ସାଇଡ୍‌ରେ ଆଳୁ ବି କାଟିକି ନେଇକି ଆସିଛେଁ। ତ ଦେଖିପାରୁଥିବେ, ଆଳୁ କଟା ବି ରେଡି ହେଇଯାଇଛେ। ଦୁଇଟା ମିଡିୟମ ସାଇଜର ଆଳୁକେ ତାର ଚୁପା ବାହାର କରି ଦେଇଥିଲି। ଆପଣମାନେ ବିନା ଚୁପା ବାହାର କରିକି ବି ଆପଣମାନେ ୟୁଜ୍ କରିପାରବେ। ତ ମୁଇଁ ଇନେ ଚୁପା ବାହାର କରି ଦେଇଛେଁ, ଆଉ ଭଲସେ ଇ ସାଇଜର ମୁଇଁ କାଟିକି ଧୁଇକି ନେଇକି ଆସିଛେଁ। ଆଉ ସଜନା ଛୁଇଁକେ ଇନେ ମୁଇଁ ଦେଖେଇ ଦଉଛେଁ ଆପଣମାନକେ। ସଜନା ଛୁଇଁକେ ବି ମୁଇଁ ଇ ସାଇଜରେ କାଟି ଦେଇଛେଁ, ଆଉ ତାର ଉପରର ଚୁପାଟା ଭଲସେ ମୁଇଁ ବାହାର କରି ଦେଇଛେଁ। ଏବେ ଆମେ ଇ ପ୍ଲେଟ୍‌କେ ବି ସାଇଡ୍ କରିକି ରଖିଦମା। ଏବେ ଆମେ ରାନ୍ଧବାର ପ୍ରୋସେସକେ ଷ୍ଟାର୍ଟ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, ଆଉ ଫ୍ଲେମ୍ ଅନ୍ କରିକି ମିଡିୟମ ଫ୍ଲେମ୍‌ରେ ରଖିଦେଇଛେଁ। ମିଡିୟମ ଫ୍ଲେମ୍ ରଖିକି ମୁଇଁ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇରେ ବଡ଼ ଗିଲାସରେ 1 ଗିଲାସ ପାଖାପାଖି ମୁଇଁ ପାଏନ୍ ବି ଦେଇ ଦେଇଛେଁ। ହାଲକାରେ ଗରମ ହେଇଯାଇଛେ ପାଏନ୍‌ଟା। ତ ଏବେ ଆମେ ଇନେ ଦେଇଦେମା ଛୁଇଁ ଆଉ ଆଳୁ। ଛୁଇଁ ଆଳୁ ଦେଇ ସାରଲା ପରେ ଇନେ ମୁଇଁ ଟିକେ ନୁନ୍ ଦେଇ ଦଉଛେଁ, ତାର ସାଙ୍ଗେ ଇନେ ଟିକେ ହଲ୍‌ଦି ପାଉଡର ବି ଦେଇ ଦଉଛେଁ। ନୁନ୍ ହଲ୍‌ଦି ପାଉଡର ଦେଇ ସାରଲା ପରେ ଟିକେ ଏନ୍ତା ମୁଇଁ ମିକ୍ସ କରି ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ ମିଡିୟମ ଫ୍ଲେମ୍‌ରେ ରଖିକି କଭର କରିକି ଆମେ ଟିକେ ସିଝବାର ଲାଗି ଛାଡ଼ିଦେମା 4 ମିନିଟ୍ ପାଖାପାଖି। ତ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଛୁଇଁ ଆଉ ଆଳୁ ଭଲସେ ଟିକେ ସିଝି ଯାଇଛେ। ତ ଏବେ ଆମେ କାଣା କର୍ମା, ଇ ଛୁଇଁ ଆଉ ଆଳୁକେ ଆମେ ବାହାର କରିକି ସାଇଡ୍ କରିକି ରଖିଦେମା। ତ ଏଇ ସଜନା ଛୁଇଁ ଆଉ ଆଳୁରେ ଯେନ୍ ସିଝେଇଥିଲୁ, ସେ ପାଏନ୍‌କେ ଆପଣମାନେ ବିଲକୁଲ ବି ଡ୍ରେନ୍ ନାଇଁ କରବେ। ତ ଇ ସଜନା ଛୁଇଁ ଆଳୁ ସିଝାର ଇ ପାଏନ୍‌କେ ମୁଇଁ ସାଇଡ୍ କରିକି ଟିକେ ରଖି ଦଉଛେଁ। ଆଉ ଆପଣମାନେ ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ। ତ ଇ ପାଏନ୍‌କେ ମୁଇଁ ସାଇଡ୍ କରିକି ରଖି ଦଉଛେଁ, ଆଉ କେତେବେଲେ ମୁଇଁ ୟୁଜ୍ କରବି ଭିଡିଓରେ ଆପଣମାନେ ଦେଖିଦେବେ। ତ ଛୁଇଁ ଆଳୁକେ ମୁଇଁ ସାଇଡ୍ କରିକି ରଖିଦେଇଛେଁ, ଆଉ ସେ ପାଏନ୍‌କେ ବି ମୁଇଁ ସାଇଡ୍ କରିକି ରଖିଦେଇଛେଁ। ଆଉ ସେଇ ସେମ୍ କଢ଼େଇ ମୁଇଁ ୟୁଜ୍ କରୁଛେଁ, ଦେଖିପାରୁଥିବେ ଆପଣମାନେ। ଫ୍ଲେମ୍ ଅନ୍ କରିକି ଲୋ ଟୁ ମିଡିୟମ ମଝିରେ ରଖିଦେଇଛେଁ, ଆଉ କଢ଼େଇକେ ଆଉ ଟିକେ ଆମେ ଗରମ ହେବାର୍ ଲାଗି ରଖିଦେମା। କଢ଼େଇଟା ଯେତେବେଲେ ଗରମ ହେଇଯିବା ନା, ଏବେ ଆମେ ଇନେ ତେଲ୍ ଆଡ୍ କରିଦେମା। ତେଲ୍‌ରେ ଇନେ ମୁଇଁ ରିଫାଇନ୍ ତେଲ୍ ଦେଇ ଦଉଛେଁ 1 ବଡ଼ ଚାମଚ। ଚାହିଁଲେ ଆପଣମାନେ ସୋରିଷ ତେଲ୍ ବି ୟୁଜ୍ କରିପାରବେ। ତ ତେଲ୍ ମୁଇଁ ଆଡ୍ କରିଦେଇଥିଲି, ତେଲ୍‌ଟା ବି ହାଲକା ସେ ଗରମ ହେଇଯାଇଛେ। ଗରମ ତେଲ୍‌ରେ ଏବେ ମୁଇଁ ଆଡ୍ କରିଦଉଛେଁ ଅଧା ଚାମଚର ଇନେ ପଞ୍ଚଫୁଟଣ। ଯଦି ଆପଣମାନେ ପଞ୍ଚଫୁଟଣ ନଉଛନ୍, ତାହେଲେ କିଛି ସେକେଣ୍ଡ ପଞ୍ଚଫୁଟଣକେ ଟିକେ ଫୁଟବାର୍ ଲାଗି ଛାଡ଼ିଦେବେ। ପଞ୍ଚଫୁଟଣ ଫୁଟି ଆସିଲା ପରେ ଇନେ କଞ୍ଚା ଲଙ୍କା ଟିକେ ମୁଇଁ ଆଡ୍ କରିଦଉଛେଁ। କଞ୍ଚା ଲଙ୍କା ଦେଇ ସାରଲା ପରେ ଆମେ ଯେନ୍ ମସଲାଟା ରେଡି କରିଥିଲୁ, ବାସ୍ ସେଇ ମସଲାଟା ମୁଇଁ ଇନେ ଦେଇ ଦଉଛେଁ। ତ ସବୁ ମସଲାଟା ମୁଇଁ ଦେଇ ଦେଇଛେଁ। ମସଲା ଦେଇ ସାରଲା ପରେ ଟିକେ ମୁଇଁ ହାଲକାରେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ କିଛି ଗୁଣ୍ଡ ମସଲାଟା ଦେଇଦେମା। ଗୁଣ୍ଡ ମସଲାରେ ଇନେ ମୁଇଁ ଦେଇ ଦଉଛେଁ ହଲ୍‌ଦି ପାଉଡର ଅଧା ଚାମଚରୁ ଟିକେ କମ୍। ତା ସାଙ୍ଗେ ମୁଇଁ ଦେଇ ଦଉଛେଁ କାଶ୍ମୀରୀ ରେଡ୍ ଚିଲି ପାଉଡର। ତ ଏଇ ଗୁଣ୍ଡ ମସଲା ସବୁ ଦେଇ ସାରଲା ପରେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ କଭର କରିକି 1 ମିନିଟ୍ ପାଖାପାଖି ଆମେ ମସଲାକେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ମସଲାଟା ବି ହାଲକା ସେ କୁକ୍ ହେଇଯାଇଛେ ଟିକେ। ତ ଏବେ ମୁଇଁ କଭର ଖୁଲିକି ଇନେ ମୁଇଁ ଦେଖେଇ ଦଉଛେଁ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେଁ କଟା ଟମାଟୋ। ବଡ଼ ସାଇଜର ଗୁଟେ ଟମାଟୋକେ ଭଲସେ ଧୁଇ ଦେଇଥିଲି ଆଉ ଇ ସାଇଜର ମୁଇଁ କାଟିକି ଦେଇ ଦଉଛେଁ। ଟମାଟୋ ଦେଇ ସାରଲା ପରେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ନୁନ୍ ଦେଇ ସାରିଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ କଭର କରିକି ଆଉ 1ରୁ 2 ମିନିଟ୍ ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଆଉ 1 ମିନିଟ୍ ପରେ ଇନେ ମୁଇଁ କଭର ଖୋଲିକି ଦେଖେଇ ଦଉଛେ, ଟମାଟୋ ବି ଟିକେ କୁକ୍ ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଇ ପଏଣ୍ଟରେ ଆମେ ଛୁଇଁ ଆଳୁ ସବୁ ଆଡ଼୍ କରିଦେମା, ଯେନ୍ ସିଝେଇକି ରଖିଥିଲୁ। ସବୁ ସଜନା ଛୁଇଁ ଆଳୁ ମୁଇଁ ଆଡ଼୍ କରିଦେଇଛେଁ। ସଜନା ଛୁଇଁ ଆଳୁ ଆଡ଼୍ କରିଦେଇ ସାରିଲା ପରେ ଆମେ ଭଲସେ ମସଲା ସାଙ୍ଗେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ କଭର କରିକି ମିଡିୟମ୍ ଫ୍ଲେମ୍ରେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 2ରୁ 3 ମିନିଟ୍ ପାଖାପାଖି। ତ 2ରୁ 3 ମିନିଟ୍ ପରେ କଭର ଖୋଲିକିନା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ମସଲା ସାଙ୍ଗେ ବି ସଜନା ଛୁଇଁ ଆଳୁ ହାଲକାରେ କୁକ୍ ହେଇଯାଇଛି। ତ ଏବେ ମୁଇଁ ଇ ପଏଣ୍ଟରେ କାଣା କରବି, ଯେନ୍ ଛୁଇଁ ଆଳୁ ସିଝାର ଯେନ୍ ପାଏନ୍ଟା ମୁଇଁ ସାଇଡ୍ କରିକି ରଖିଥିଲି, ବାସ୍ ସେଇ ପାଏନ୍ଟା ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ସବୁ। ତ ଦେଇ ସାରିଲା ପରେ ମୁଇଁ ଭଲସେ ଆଉ ଥରେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଆମେ ଭଲସେ କୁକ୍ ହେବାର୍ ଲାଗି କଭର କରିଦେମା 4ରୁ 5 ମିନିଟ୍ ପାଖାପାଖି ମିଡିୟମ୍ ଫ୍ଲେମ୍ରେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ମସଲା ସାଙ୍ଗେ ଛୁଇଁ ଆଳୁ ବି ଭଲସେ କଷି ହେଇଯାଇଛେ ଆଉ ଭାଜି ହେଇଯାଇଛେ। ତ ଦେଖିପାରୁଥିବେ ଆପଣମାନେ, ଆଉ ଯେନ୍ ପାଏନ୍ ବି ମୁଇଁ ଦେଇଥିଲି, ସେ ପାଏନ୍ଟା ବି ପୁରାପୁରି ଶୁଖି ଯାଇଛେ। ଆଉ ବହୁତ ହି ସୁଆଦିଆ ଗରମା ଗରମ ଛୁଇଁ ଆଳୁ ଭଜା ରେଡି ହେଇଯାଇଛେ। ତ ଏବେ ମୁଇଁ ଫ୍ଲେମ୍କେ ରଖି ଦଉଛେଁ ଲୋ ଟୁ ମିଡିୟମ୍ ମଝିରେ। ଆଉ ଏବେ ମୁଇଁ ପଏଣ୍ଟରେ ଦେଇ ଦଉଛେଁ କଟା ଧନିଆ ପତ୍ର। କଟା ଧନିଆ ପତ୍ର ଦେଇ ସାରିଲା ପରେ ଇନେ ଆପଣମାନେ ଦେଖିପାରୁଥିବେ, ଆଉ ବହୁତ ହି ଚଟପଟା ଆଉ ସୁଆଦିଆ ରେଡି ହେଇଯାଇଛେ ଛୁଇଁ ଆଳୁ ଭଜା ମସଲା ଦିଆ। ତ ଏବେ ମୁଇଁ ଫ୍ଲେମ୍କେ ପୁରାପୁରି ଅଫ୍ କରି ଦଉଛେଁ ଆଉ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଆପଣମାନେ ବି ମୋର୍ ପ୍ରୋସେସ୍ରେ ଥରେ ଛୁଇଁ ଆଳୁ ଭଜାର ମସଲା ଦିଆ ଏଇ ଭଜାଟା ଆପଣମାନେ ବନେଇକି ପ୍ରୋସେସ୍ରେ ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରୁନ୍। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଆଜିର ଏଇ ରେସିପି ଆପଣମାନଙ୍କୁ ଯଦି ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍ ଏବେ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.